ଦେଖମା ଆଜ୍ଞା ବେପାରଟେ। ହରିଶଙ୍କର ନର୍ ମୃଗ ବିହାର ହରିଶଙ୍କର ଲେଖା ହେଇଛେ, ଦେଖିଥିବେ। ଭିତରେ କେନ୍ତା କେନ୍ତା ଅଛେ ଦେଖାମା, ଯିମା ଏବେ। ଫାର୍ଷ୍ଟ ତ ଟିକେଟ୍ ନେବାର୍ ପଡ଼ବା, ଟିକେଟ୍ ନେମା। ଟିକେଟ୍ ନେନୁ, ଏବେ ନେ ହଉଛି। ଟିକେଟ୍ ଘର ଇଟା। ଯେତେବେଲେ ବି ଆସଲେ ଟିକେଟ୍ ଇନୁ ନେବେ। ଆମର୍ ଟିକେଟ୍ଟା ଆସିଗଲା ଇଟା, ଦେଖିପାରୁଥିବେ। ପାର୍କ ଭିତର ଏଇଟା। ଫାର୍ଷ୍ଟ ତ ସେଟା ମାନେ ଦେଖମା। କାଣା କହେସନ୍, ହରିଣ କେଁ କି କାଣା? ଆମର୍ ଭାଷିରେ ତ ହରିଣ କହେସୁଁ ଆମେ। ଏଇଟା ପ୍ରବେଶ, ଭିତର କି ଯିମା। ଆଉ ଇଆଡ଼େ ପାଖେ ହେବା। ହରିଶଙ୍କରକେ ଆଇବ, ପାର୍କ ଭିତରକେ ଆସବେ, ଭିତରକେ ଆସିକରି ୟା ଦେଖିପାରବେ ଏଇଟା। ମଜୁର ମାନେ ବି ଅଛନ୍, ଦେଖାମା। ଏଟା ତ ହରିଣ ଦେଖି ପାରୁଥିବେ। ଏବେ ଆଗକେ ଟିକେ ଦେଖାମା, ମଜୁର ମାନେ ଅଛନ୍ ଇନ। ଏଟା ମଜୁର ମାନେ ଦେଖିପାରୁଥିବେ। Coin, coin, coin. ଏ ଦେଖିପାରୁଥିବେ ଏଇଟା। ଯେହେ ବି ଆସଲେ ପାର୍କ ଭିତରକେ ଆସବେ ଆର୍ ଦେଖିବେ ଏଇଟା। ଆଉ ବି ହିଆଡ଼େ ଅଛେ କାଣା କାଣା ମାନେ ଯେ ହେତେ ଦୂରକେ ନି ଯାଉନ, ଟିକେ ବେଶୀ ଦୂର ହେଇଛେ। ସବୁ ଏନ୍ତାଟା ହେଇକା ଅଛେ ନ। ଫ୍ୟାମିଲି ଆନିକିନା ଆସବ ପାର୍କରେ, ଏଇଟା ବସି ପାରବେ ଆରାମସେ ଏଇନ। ହେନ୍ତା ବି ତ ବେଶୀ କିଛି ନାଇନ, ଆରାମସେ ବସି ପାରବେ ଏଇଟା। ଇନୁ ପଲେଇ ଆସ୍ନୁ ଆମେ ଏବେ। ଇଆଡ଼େ ବି ବସିକିନା ଆରାମସେ ଏନ୍ଜୟ କରିପାରବେ ଗଛ ତଲେ। ଦେଖୁଥିବେ, ଏଟା ଦୁଲି ବି ପାରବେ ଆସଲେ। ଗନ୍ଧମାର୍ଦନ ଦେଖିପାରୁଥିବେ ଏଇଟା। ଏଇଟା ହରିଶଙ୍କର। ଏଇଟା ଫାଷ୍ଟ ତ ଏନ୍ତା ହିଁ ଏକା ଥିଲା ଇଟା। ଗେଟ୍ ଇଟା ହରିଶଙ୍କରର। ଗେଟ୍ ନ ଯାଇକରି ଏଟା ମନ୍ଦିରକେ ଯାଇଥିଲେ ଆଗୁ। ଏଟା ଗନ୍ଧମାର୍ଦନ ଏନ୍ତା ଥିଲା। ଗନ୍ଧମାର୍ଦନ ଦେଖିଥିବି ଯେ। ଦେଖୁଥିବେ, ଏଇଟା ଛୁଆମାନକେ ଆନିକିନା ଆରାମସେ ଏନ୍ତି କରବେ ମଜା ପୁରା। ଉପରକେ ଯାଇକରି। ଆମର ଦାସେ କେନ୍ତା ଏଇଟା ହଉଛେ। ନିଜେ ନିଜେ କାଣା ଗୋଟେ ବୋଲସନ୍ ନୁ ହେଟା ହଉଛେ। ଜାନି ପାରୁଥିବେ ଏବେ। ବହୁତ ମଜା ଲାଗୁଛେ। ଦାଦା, ଦାଦା, ଫଟୋଟେ ନେବା ସିଆଡ଼େ। ଦେଖିପାରୁଥିବେ ସବୁ। ପାର୍ରେ ଏତ୍କି ଖାଇ ଅଛି ଏଟା। ଆମର୍ ଚ୍ୟାନେଲ୍କେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ, କମେଣ୍ଟ କରବେ ଆଉ ସେୟାର କରବାର୍ ଲାଗି ନି ଭୁଲବେ।